ହାଇ ଫ୍ରେଣ୍ଡସ୍, ଏ ଭିଡିଓଟା ଥିଲା ଧନୁଯାତ୍ରାର। ଆଉ ମୁଇଁ ନା ଏଟା ଦେଖିପାରୁଥିବେ, ସକାଳ ଟାଇମରେ ଆସିଥିଲି ଆଉ କେତେ ଭିଡ ଥିଲେ ଯେ, ଆଉ ବହୁତ ସାରା ଭିଡ ଥିଲେ। ଆମର ବରଗଡ଼ରେ ନା ସବୁବେଲେ ଚାଲିଛେ ଯାତ୍ରା ପର୍ବ, ଆଉ ଯେତେ ଯାତ୍ରା ପର୍ବ ହେଲେ ବି ଆମର ବରଗଡ଼ ବାସୀର୍ ଲାଗି ଟିକେ କମ୍ ପଡି ଯାଉଛେ। ଆଉ ଏଇଟା ନା ମୁଇଁ, ଦେଖିପାରୁଥିବେ, ଦିନ ବେଲା ଆସିଥିଲି ଆଉ କେତେ ଭିଡ ଥିଲେ, ବହୁତ ସାରା ଭିଡ ଥିଲେ। ଆଉ ମତେ ନା ଛୋଟ ଛୋଟ ଜିନିଷ୍ ଘିନବାର୍ ଲାଗି ଭଲ୍ ଲାଗ୍ସି, ତ ମୁଇଁ ଇନ ଏଇଟା ମାନେ ସବୁ ଦେଖୁଥିଲି। ଆଉ ବହୁତ ସାରା ଜିନିଷ୍ ଆସିଥିଲା, ମୁଇଁ ଏନ୍ତା କିଛି ଇଥର ଟିକେ ବେଶୀ ଘିନି ନା ପାରିଲି। ଆଉ ମତେ ନା ସବୁବେଲେ ଇ ଜାଗାଟା ହିଁ ଭଲ୍ ଲାଗ୍ସି କି ଇ କପ୍ ପ୍ଲେଟ୍ ଗିନା ଇ ସବୁ ମତେ ଟିକେ ବେଶୀ ପସନ୍ଦ ଲାଗ୍ସି। ତ ମୁଇଁ ଆସିକରି ଇନ ଟିକେ ବେଶୀ ନେଲି। ତାରପରେ ଇନୁ ନା ଛୋଟ ଛୋଟ ଗିନା ମାନେ ଷ୍ଟିଲର ଥିଲା, ତ ମତେ ସେଟା ବେଶୀ ଭଲ୍ ଲାଗ୍ସି। ତ ମୁଇଁ ଇନ ଏଇଟା ଦେଖୁଥିଲି ଆଉ କେତେ ଦିନଟା ନେଇକିନା ବି ଆସଲି। ତାରପରେ ସେନୁ ଆଗକେ ଟିକେ ଆସଲି ବେଲେ ନା ମୂର୍ତ୍ତି ବହୁତ ସୁନ୍ଦର ଥିଲା, ତ ମତେ ଭଲ୍ ଲାଗଲା ବେଲେ ଭାବଲି ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିଦେସି ବୋଲିକରି। ତାପରେ ଏଇଟା ସନ୍ଧ୍ୟା ଟାଇମରେ, ଯେନ୍ ଦିନ କି ଆମର ମୁଖ୍ୟମନ୍ତ୍ରୀ ଆସିଥିଲେ ବରଗଡ଼କେ, ସେଇ ଦିନର ଭିଡିଓ। ତ ଏଇଟା ଆସିଥିଲେ, ଆମେ ବି ଆସିଥିଲୁ ସେଇ ଜାଗାକେ। ତ ଇନ ଏଇଟା ଦେଖିପାରୁଥିବେ, ଆସି ଯାଇଥିଲେ ନ ସିଏମ୍। ତ ଆପଣମାନେ କରିଦଉନ୍ ଗୁଟେ।